ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଭଲ୍ ଥିବେ ଆଉ ମୁଇଁ ବି ଭଲ୍ ଅଛେଁ। ଦେଖୁନ୍, ଇଟା ସକାଲ ଟାଇମ୍ ହେ। ଆଜି ହଉଛେ କାଣା କି ଶୁକ୍ରବାର ଆରୁ 26 ତାରିଖ। ଆଉ ଇଟା ହେଲା ସକାଲ ଟାଇମ୍ ହେ। ସକାଲୁ ଉଠଲି, ଉଠିକରି ଘରର୍ ଖୁରିକିନା ଝାଡୁ ପହେଲା ମାରଲି। ଇଟା ହେଲା ତାର ବାପା ଇନ କାଣା କି ରାତିର୍ ବେଲେ ବହୁତେ ଗରମ୍ ଲାଗୁଛେ। ଘରେ କୁଲର୍ ଥିଲେ କି ଫ୍ୟାନ୍ ଚଲଲେ ବି ବହୁତ ଗରମ୍ ଲାଗୁଛେ, ଆର୍ ଦିନ୍ ବେଲେ ବହୁତେ ଖରା କରୁଛେ, ତ ରାତି ଏକା ଘର୍ ବହୁତେ ଗରମ୍ ଲାଗୁଛେ। ତ ହେଥିର୍ ଲାଗି ତାର ବାପା କିନି ଟିଭି ଦେଖଲେ ଦେଖଲେ, ତାପରେ ବାହାରେ ଏଟା ଖଟ୍ ବାହାର କଲେ ଆର୍ ଶୋଇ ଦେଇଥିଲେ। ତ ମୁଇଁ ପରେ ରଖିଦେଲି ଖଟ୍କେ। ଆଉ ଦେଖୁନ୍, ଇଟା ମୁଇଁ ଆସ୍ଲି ଇହାଦେ କାଣା କି କିଚେନ୍‌କେ, ଗାଧେଇ ପାଧେଇ ସବୁ ସରେଇକରି। ତାର ବାପା ଆଜି ନାସ୍ତା ବନେଇ ଦେଇଥିଲେ ନ, ଆଉ ମୁଇଁ ନି ବନେଇ, କାଣା କି ଚକେଲ୍ ବନେଇଥିଲେ ଆଉ ଚା ବନେଇ ଦେଇଥିଲେ। ଆଉ ସେମାନେ ନି ଖାନ୍, ଚା ଟିକେ ଖାଲି ପିଇଦେଲେ, ଗୋଟେ କପ୍ ଚା ପିଇଲେ ଖାଲି। ଚା ବି ନି ପିଅନ୍, ଆଜି ପିଇଦେଲେ। ଆଉ ବାସି ବି ଥିଲା, ତ ଭାଜି ଘିନିଥିଲୁ, ଭାଜି ଘିନିଥିଲେ, ରାନ୍ଧି ଦେଇଥିଲେ, ଖାଇ ଦେଇଥିତେ ବାସି। ତ ନି ବୋଇଲେ, ଲେଟ୍ ହେବା କହେଲା, ସିଲଉଁ ତେଲ୍ ବୋଇଲେ, ବେଲକେ ହଁ ବୋଇଲି, ସିଲାଲି, ବ୍ଲାଉଜ୍ ସିଲେଇ ବୋଲି। ତ ଦେଖୁନ୍, ମୁଇଁ ତ ନାସ୍ତା କଲି, ବାକି ତାର ବାପା ନି କରି, ଭୁକେ ହେଇଯାଉଥିଲେ। ଭାଜି ରାନ୍ଧି ଦେସି ଗୋ ବୋଇଲି, ବେଲକେ ନି ବୋଇଲେ। ଆର୍ ଏମାନେ କିନି ଚକେଲ୍ ଫକେଲ୍ ନି ଖାନ୍, ଖାଲି ରୁଟି ବନାବ କି ପୁଡ଼ି ବନାବ କି ସିଙ୍ଗାଡ଼ା, ଆଲୁ ଚପ୍, ବିରି ବଡ଼ା ହେନ୍ତାଟା ମାନେ ଖାଏସନ୍। ତ ହେନ୍ତାଟା ମାନେ ଦେଖୁନ୍, ସକାଲ ସକାଲ ବନେଇ ହେବା କେଁ, କେତେ ଲେଟ୍ ହେଇଯାଏସି। ଆଉ କେଁ ହେଲା ଯେ 2 ଦିନ ମୁଇଁ ବହୁତଟେ ଶୋଇଛେଁ, କେତେ ନି କେତେ ଲେଟ୍ ତକ୍, ଜାନଲେ କିନି, ଜଲ୍ଦି ହିଁ ନେଇ ଉଠବାର୍। ଇଟା ଦେଖୁନ୍, ନନୀକେ ଦେଲି ଆର୍ ମୋର୍ ଲାଗି ଆନିକରି ମଡ଼େଇ ଦେଲି। ଆଉ ଆର୍ ଗୁଟେ କାଣା ନେଇ ଯାଉଥିଲି ବାର ଲାଗ୍ସି ଘରକେ। ତ ଅନେଇନି, ଦେଖି ନଉଛେ ମୋର୍ ଚକେଲ୍‌କେ। ସେ ଭାବୁଥିବା ମତେ ଫାଲେଇ ଦେଇଛେ, ସେ ଗୁଟେ ଖାଉଛେ। ତାର୍ ମାନେ ହେନ୍ତା ବି ଭାବସି, ହେନ୍ତାଟା ଅନେଇନି, ଦେଖୁଛନ୍, ଦେଖି ନଉଥିଲା ମୋର୍ ପ୍ଲେଟ୍‌କେ। ତ ମୁଇଁ ତ ହେନ୍ତା ନେଇସି, ସେ ଯେତେ ଖାଇବା ହେତେ ଦେସି, ଟିକେ ଜଷ୍ଟ ମୁଇଁ ଖାଉଥିସି ବି, ଆର୍ ସେ ଖେଇ ସରାଲା ବେଲେ ଆଉ ଖାଇବୁ ନିନି ବୋଇଲେ ହଁ ବୋଇଲେ ଆଉ ଦେଇ ହିଁ ଦେସି। ଆମର୍ ନିନି ଖେରିଟା ବୋଲି ଆମେ ଜାନିଛୁଁ। ବାବୁ ତ ନି ଖେ ଜାଦା, ପିଠା ଇଟା ମାନେ କିଛି ବି ନି ଖେ, ଅଲଗା କିଛି ଖେସି, ସିଙ୍ଗାଡ଼ା, ବିରି ବଡ଼ା, ହଁ, ହୋଟେଲରଟା ଖାଇଦେବା, ଚୁପ୍ ଜାଣା ବନାବ ବୋଲେ, ଘରଟା ତାର୍ ମନ୍‌କେ ନି ଯେ ଭଲ୍ ନି ଲାଗେ। ସେ ହୋଟେଲରଟା ହିଁ ଆଦତ୍ ହେଇଛେ ଏଡ଼କି ବେଲୁ, ମାନେ ଏନି ଘରଟା ହିଁ ଆଦତ୍ ହେଇଛେ। ଅଧିକାଂଶ ହୋଟେଲରଟା ନି ଖାଇବାରି, ଅଧିକ ବେଲେ ବାବୁ ଖେଉଛେ ହୋଟେଲରଟା, ନିନି ନି ଖେବାର୍। ଆଉ ଦେଖୁନ୍, ଇଟା ସେ ବସିଛେ। କାଣା ହେଲା ଯେ ଭଏସ୍ ଓଭର୍ ଦେଲା ବେଲେ ଭିଡିଓଟା ଲଟକି ଲଟକି ହିଁ ଯାଉଛେ, କେଜାନେ ବା, ନେଟ୍ ସ୍ଲୋ ଥିବା କି କାଣା ଥିବା। ଆଉ ଇଟା ଦେଖୁନ୍, ମୁଇଁ ନାସ୍ତା କରି ସାରୁଛେଁ। ତାପରେ ଇଆଡ଼େ ତାର ବାପା ଭିଡିଓ ଟିକେ ସୁଟ୍ କରିଦଉଥିଲେ ଯେ ସବୁ ତ ଭିଡିଓ ସୁଟ୍ ନେଇ କରି ଜାନବାର୍ ବୋଇଲେ, ଆଉ କିନି ସବୁ ଆଡ଼କେ ଟିକେ ଟିକେ ଦେଖେଇ ଦଉଥିଲେ। ଆଉ ଦେଖୁନ୍, ଇଟା ମୁଁ କିନି, ଇଟା ହେଲା ଆମର୍ ବାଟ୍ ଦୁଆରେ ମେନ୍ ଗେଟ୍ ଯେନ୍ଟା କି। ଆଉ ଇଟା ଆମର୍ ବାବୁ ଆଜି କେଁ ହେଲା ଯେ ଭଲ୍ ନି ଲାଗବାର୍ ବୋଇଲା, ଆଉ କେତେ ନି କେତେବେଲେ ଲେଟ୍ ତକ୍ ଶୋଇଲା ଆଉ ଉଠଲା ଇହାଦେ। ବୋଇଲେ ଆଜି ସ୍କୁଲ ବି ଛୁଟି ଅଛେ ନା, 2 ଦିନ ସ୍କୁଲ ଛୁଟି ଅଛେ, ଶୁକ୍ରବାର ଆଉ ଶନିବାର। ସୋମବାର ଦିନେ ହିଁ ସ୍କୁଲ ଖୁଲବା, ସେଥିର୍ ଲାଗି ସେ ଇହାଦେ ମୁହଁ କାନ୍ ବ୍ରସ୍ ଧରଲା, କଲା, ଆର୍ ଆସିକରି ଏଟା ବସିଛେ ପଲଙ୍କରେ। ଆଉ ନାସ୍ତା କର ବୋଇଲେ ପିଠା ଟିକେ ଜଷ୍ଟ ଖାଇସି, ନାଇଁ ଖାଏ ହେ। ଅଲଗା କିଛି ବନାବ ବୋଇଲେ ଖାଇବା। ଆଉ ନାଇଁ ନି ଭଲଟା ଖାଇଦେସି ଜାଣା ଦେଲେ ବି। ଏଇଟା ନି ଖାଏ, ସେଟା ନି ଖାଏ ନି ବୋଇଲେ ବାବୁ ନି ଖାଏ। ତ ଦେଖୁନ୍, ଇଟା ତାର ବାପା କିନି ଲାଗି ପଡ଼ିଥିଲେ ନ ବ୍ଲାଉଜ୍ ସିଲାବାର୍ ତି। ଆଉ ମୁଇଁ ତାପରେ ମତେ କହେଲେ ଯେ ରନ୍ଧାବଢ଼ା ନି କର ତେଲ୍, ପହଲା ସିଲେଇ ଲାଗ, ତାପରେ ହିଁ ରାନ୍ଧବ, ନି ତ ଲେଟ୍ ହେଇଯିବା ବୋଇଲେ, ବୋଇଲେ ହଁ କହେଲି। ଆଉ ମୁଇଁ ବି ବ୍ଲାଉଜ୍ ଗୁଟେ ସିଲେଇ ଯାଏସି ବୋଇଲି, ଚା ପିଇ ସାରଲା ପରେ ସିଲାମି ବୋଇଲି। ଆଉ ସେ କହେଲି ଯେ ହଁ କହେଲେ। ଆଉ ଦେଖୁନ୍, ଯେନ୍ମାନକେ ବି ମୋର୍ ଭିଡିଓ ଭଲ୍ ଲାଗ୍ବା, ଲାଇକ୍ ସବସ୍କ୍ରାଇବ୍‌ଟେ କରବେ ଆରୁ ମତେ କମେଣ୍ଟ କରବେ। ଦେଖୁନ୍, ନୂଆ ନୂଆ ଭିଡିଓ ବନଉଛେଁ, କିଛି ଭିଡିଓ ବନାବା, ସୁଟ୍ କରବାରେ ବି ଭୁଲ୍ ହେବା, କି ଏଡିଟିଂ କରବାରେ ବି ଭୁଲ୍ ହେବା, ପ୍ରତ୍ୟେକ ଜିନିଷ୍‌ରେ ହିଁ ଭୁଲ୍ ହେସି, ଭୁଲ୍ ନି ହେଲେ ରାଇଟ୍ ହିଁ ନେଇ ହେ। ଆଉ ଦେଖୁନ୍, ମୁଇଁ ପିଠା ଚା ଖାଇଲା ପରେ କିନି ଶୋଷ୍ ଲାଗୁଥିଲା, ତ ପାଣି ଟିକେ ଦେଲି ପିଇ। ପିଠାରେ ଟିକେ ସୋଡ଼ା ଲଗେଇ ଦେଇଛନ୍, ତ ଭଲ୍ ହେଥିର୍ ଲାଗି କେନ୍ତା ଲାଗ୍ଲା। ଆଉ ଇନ ପକେ ପକା ପକେ ପେନ୍ ଟିକେ ଚା ଟିକେ ଥିପି ଯାଇଥିଲା, ତ ମୁଇଁ ପୋଛିଦେଲି। ଆଉ ଦେଖୁନ୍, ଇଟା ମୁଇଁ ଆଉ ଟେଲର୍ ସେ ଚଲେଇ ଯାଏସିଁ ବୋଇଲି ଆଉ ଗଲି। ଦେଖୁନ୍, ଇଟା ମୋର୍ ଟେଲର୍ ଦୁକାନେ। ଆଉ ଇଟା କାଲି କାଟିଥିଲି ନ ମୁଇଁ ରେଡ୍ କଲର୍‌ର ବ୍ଲାଉଜ୍, ସାଧାଟେ, ସିମ୍ପଲ୍‌ଟା, ବିନା ଅସ୍ତର୍ ବାଲା। ତ ବିନା ଅସ୍ତର୍ ବାଲାକେ ଆମେ 80 ଟଙ୍କା ନେସୁଁ, ଜାନଲ କିନି ଏବେ। ଆଗେ ତ ନି ନଉଥି, 60 ନଉଥିନୁ, ଏବେ 80 ଟଙ୍କା ନେସୁଁ। ଆଉ ଅସ୍ତର୍ ବାଲାକେ 150 ଟଙ୍କା ଭଲ୍ କରି ସିଲେଇ ଦେଲୁଁ। ଡିଜାଇନ୍ କଲେ ତ ଡିଜାଇନ୍ ଉପରେ ପଇସା ବରତ। ଆଉ ଦେଖୁନ୍, ଇଟା ଆର୍ ଆପଣମାନେ କହେବେ ଯେ କିନି ଗୁଟେ କାମ୍ କିଏ ଦେଖଉଛନ୍। ଦେଖୁନ୍, ମୁଇଁ କେଁ କାମ୍ ହେଲେ କରୁଛେଁ ଯେ ଆପଣମାନଙ୍କୁ ଦେଖାମି? ଯେନ୍ଟା ବି ଯେନ୍ କାମ୍ କରୁଛେଁ, ସେ କାମ୍ ହିଁ ସେୟାର କରୁଛେଁ ଆପଣମାନଙ୍କୁ। ଆର୍ ଯେନ୍ ବାଟେ ବି ବାହାରକେ ଯିମି, ସେୟାର କରମି ଆପଣମାନଙ୍କୁ। ଆଉ ଦେଖୁନ୍, ମୁଇଁ ଭିଡିଓ ବି କ୍ଲିୟର ଭାବେ ବନେଇ ନି ଜାନବାର୍, ଏଡିଟିଂ ବି କେନ୍ ଜାଗାରେ କାଣା ହେସି, ହେତ୍କି କରୁଛେଁ, ହେତ୍କି ବୁଝି ନି ପାରବାର୍। ଧୀରେ ଧୀରେ ସବୁ ବୁଝି ହେବା। କେନ୍ ଜିନିଷ୍ ଗୁଟେ ଏନ୍ତି ଜିନିଷ୍ ନି ଥି ଯେ ନି ଜାନୁ ବୋଲିକରି, ସବୁ ପ୍ରତ୍ୟେକ ଜିନିଷ୍ କୋସିସ୍ କଲେ ହିଁ ହେସି। ଆଉ ମୁଇଁ ସେ ସିଲେଇ ଚ୍ୟାନେଲ୍ଟେ ବି ଖୋଲମି ବୋଲଛେ। ତାର୍ ବାପାକେ କହୁଛେ ଯେ ଏମାନେ ଧ୍ୟାନ ନି ଦେବାର୍, ଯଦି ଏମାନେ ଧ୍ୟାନ ଦେତେ ବେଲେ ହେଇଯାତା। କେନ୍ଥିର୍ ଲାଗି ସେମାନେ ହିଁ ଖୁବ୍ ଏକ୍ସପର୍ଟ ଏ ବ୍ଲାଉଜ୍ ସିଲାବାରେ, ମୁଇଁ ଟିକେ କମ୍ ଏ। ଆଉ ଦେଖୁନ୍, ଇଟା ମୁଇଁ ଭାଜି ରାନ୍ଧିଦେଲି ଆଉ ଦାଏଲ୍କେ ଟିକେ ପରଝି ଦେଲି ବି। ତାପରେ ହିଁ ଖାନା ପିନା କର୍ମା। ଲେଟ୍ ହେଇଯାଇଥିଲା ନ ଆଜିର୍ ଖାନା ପିନା। ଆଉ ଏମାନେ ଭୁକେ ହେଇଯାଇଥିଲେ, ଜଲ୍ଦି ରାନ୍ଧ ବୋଲୁଥିଲେ, ତ ହଁ ବୋଇଲି। ଆଉ ଭାଜି ରାନ୍ଧିଛେଁ ଆଉ କାଣା କି ଦାଏଲ୍ ବନେଇଛେଁ। ଆଉ ଦେଖୁନ୍, ଇଟା ହେଲା ଦାଏଲ୍ ପରଝି ଦେବି ବୋଇଲି ଆଉ କାଣା ବସେଇଛେଁ, ଲସୁନ୍ ଲୁସାନ୍ ଟିକେ ଦେଇକରି, ସୋର୍ଷ ସୋର୍ଷା ଟିକେ ଦେଇକରି ପରଝି ଦେମି। ପରଝି ଦେଲା ପରେ ହି ଭାତ୍ ତୁନ୍ ଦେଇଦେମି। ଭୁକେ ହେଇଗଲେନ ଛୁଆମାନେ ବି, ତାର୍ ବାପା ବି। ଆଉ ଯେନ୍ମାନଙ୍କୁ ବି ମୋର୍ ଭିଡିଓ ଭଲ୍ ଲାଗ୍ବା, ଲାଇକ୍ ସବସ୍କ୍ରାଇବ୍ ଟେ କରବେ ଆଉ କମେଣ୍ଟ କରବେ। ରଖୁଛେଁ, ବାଏ ବାଏ, ଦେଖା ହେମୁ ନେକ୍ସଟ ଭିଡିଓରେ।